ନମସ୍କାର ସାଙ୍ଗମାନେ, ଜୟ ମା ସମଲେଶ୍ୱରୀ, ଜୟ ମା ସମଲେଇ। ତ ଇଟା ଆମେ ଯାଉଛୁଁ ମୋର୍ ନନ୍ଦ ଘର୍ ଗାଁକେ। ଆଉ କାଲକେ କେନ୍ ରଥଯାତ୍ରା ଅଛେ, ତ ସେଥିର୍ଲାଗି ଆମେ ସମସ୍ତେ ଆଜି ଯାଉଛୁଁ। କାଲକେ ରଥଯାତ୍ରା ଦେଖମା, ରଥ ଘିଚମା। ତ ଆମର୍ ବାବୁଟା କିନି ପଛର୍ ଡିକିରେ ବଇଛନ୍, ଆଉ ଇଟା ଆମେ ସବୁ ବସିଛୁଁ। ଆଉ ଇଟା ଦେଖୁନ୍, ଆଜ୍ଞା କିନି ଫାର୍ଷ୍ଟ ଟାଇମ୍ ଭିଡିଓ ବନେଇଛନ୍ ଆଗଫାଲୁ ଟିକେ, ତ ଭିଡିଓ କେଭେ ନାଇଁ ବନଉନ୍ ସେମାନେ। ଆଉ ଇଟା ଦେଖୁନ୍, ଆମର୍ ରିୟା କେନ୍ତା ହସୁଛେ, ଆମର୍ ନିନି ଦାଁତ ଗୁଟେ ଭାଙ୍ଗି ଗଲାନ, ଦୁଇଟା ଦାଁତ ଭାଙ୍ଗି ଯାଇଛେ। ତ ଇଟା ଦେଖୁନ୍, ଭିଡିଓ ବନଉଛନ୍, ତାର ଆଗକେ କାଣା କାଣା ହେବା ଯେ ମୁଇଁ ଆପଣମାନଙ୍କୁ ଦେଖାମି। ଆଉ ଦେଖୁନ୍, ଇଟା ଚାଲନୁ ସମସ୍ତେ, ଆଉ ବହୁତଟେ ବର୍ଷା ହଉଥିଲା। ତ ଏଇଟା ଦେଖୁନ୍, ଗୁଟେ ପର୍ବତ ବହୁତ ସୁନ୍ଦର ଦିଶୁଥିଲା। ଦେଖୁନ୍, ଏଇଟା ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ଏଇଟା ବଢ଼ିଆ ଜାଗା ବି ହେଇଛେ, ପିକନିକ୍ ଫିକନିକ୍ ବି କରି ବି ଯାଉଛନ୍ ଗାଁ ସେନୁ। ଆଉ ଉପରେ ଚଘବାର୍ ଲାଗି କିନି ପାଉଁଛ ବନା ହେଇଛେ। ବହୁତ ସୁନ୍ଦର ଲାଗୁଥିଲା। ଦେଖୁନ୍, ଏଇଟା ଉପରେ ଚଘବାର୍ ପାଉଁଛ ବନା ହେଇଛେ ଯେନ୍ଟା କି। ତ ଆମ ଛୁଆମାନେ ଯାଉଛନ୍, ସେମାନେ ବି ଯାଇଛନ୍ ସମସ୍ତେ। ତାପରେ କିନା ଛୁଆମାନେ ଟିକେ ଇନ ପୁରା ମୌସମ ଦେଖିକରି କିନ୍ଦ୍ରି କୁନ୍ଦ୍ରା ଦଉଛନ୍। ଦେଖୁନ୍, ଖୁସ୍ ହେଇକି ଖେଲୁଥିଲେ, ଉଷ ଦେଇକି ପୁରା ବହୁତ ଭଲ ଲାଗୁଛେ ବୋଲୁଥିଲେ। କାହିଁକି ନା ଗାଏ ବଲଦ ମାନେ ବି ଅଛନ୍, ପୁରା ସଫା ହେଇଛେ, ଆଉ ପୁରା ସାଇଡ୍ କେ ପର୍ବତ ଅଛେ। ତ ଛୁଆମାନେ କିନି ବହୁତ ପୁରା ବହୁତ ଏନ୍ଜୟ କରୁଥିଲେ, ବହୁତ ଖୁସ୍ ହଉଥିଲେ। ଆଉ ଦେଖୁନ୍, ନାଚି ନୁଚା ନାଚୁଛନ୍ ସମସ୍ତେ, ଚାରିପଟ ନାଚା ନୁଚି କରୁଛନ୍। ଆଉ ଭଲ ଲାଗୁଛେ ଜାଗା, ଉପରେ ଚଘମୁ ବୋଲୁଥିଲେ। ତ ଆମକୁ ଚଘଲା ଲେଟ୍ ହେଇଯିବା, ନାଇଁ ଯିମୁ ବେନୁ। ତାପରେ କିନା ପହଞ୍ଚି ପଡ୍ନୁ ନନ୍ଦ ଘର ଗାଁକେ। ଆଉ ସେନ କିନି ଚାହା ପାନି ପିଇ ପୁଆ କରି ତାପରେ ଇଟା ଯାଉଁ ମହାପ୍ରଭୁକେ ଦର୍ଶନ କର୍ମା ପହେଲା ବେନୁ। ତାପରେ ଗୋଡ଼ ହାତ ଧୋଇ ଦେନୁ, ମୁହଁ କାନ୍ ଧୋଇ ଦେନୁ। ଆଉ ଇଟା ମହାପ୍ରଭୁକେ ଦର୍ଶନ କରି ଯାଉଛୁଁ, ଜଗନ୍ନାଥ ମହାପ୍ରଭୁକେ। ତ ଇଟା ମନ୍ଦିର ଦେଖୁନ୍, ଆଉ ଇଟା କିନି ରଥ ଗୁଟେ, ରଥ ଥୁଆ ହେଇଛେ। କାଲକେ ଯେହେତୁ ରଥ ଘିଚବା, ଆଜି ତ ଥୁଆ ହେବା ନାଇଁ, ସବୁ ଜିନିଷ୍ ପତର୍ ସଜାସଜି କରବାର୍ ଲାଗି। ତାପରେ ଇଟା ଦେଖୁନ୍, ଯାଉଛୁଁ ଆଉ ଉପରକେ ମହାପ୍ରଭୁକେ ଦର୍ଶନ କରବାର୍ ଲାଗି। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ଦେଖାମି ମହାପ୍ରଭୁ କେନ୍ତା ଦିଶୁଛନ୍ ଆଜି ଯେ। ଆଉ ଦେଖୁନ୍, ମହାପ୍ରଭୁ ଆଜି ବହୁତ ବଢ଼ିଆ ଦିଶୁଛନ୍, ବହୁତ ବଢ଼ିଆ। ଆଉ ମହାପ୍ରଭୁ ତ ସବୁବେଲେ ହିଁ ଭଲ୍ ଦିଶୁଛନ୍। ତ ଦେଖୁନ୍, ବହୁତ ସୁନ୍ଦର ଲାଗଲା କି ଯେତେବେଲେ ପହଞ୍ଚି ପାରନୁ କି ବହୁତ ଭଲ୍ ଲାଗଲା। ଯେନ୍ ପୂଜା ଯେନ୍ କରୁଛନ୍, ସେଟା ଆମର୍ ନନ୍ଦର ଶଶୁର ଏ। ଏମାନେ କି ମନ୍ଦିରଟା ପୂଜା କରସନ୍। ଆଉ ଫିର୍ ବର୍ଷ ଆମକୁ ଡାକସନ୍, ଆମେ ଆସି ନାଇଁ ପାରୁ, ଏନ୍ତା କାମ୍ ପଡ଼ିଯାସି। ଆର୍ ନାଇଁ କରସନ୍, ମହାପ୍ରଭୁ ନାଇଁ ଡାକଲେ ଆସି ନାଇଁ ହୁଏ ଯେନ୍ତା। ଏଥର ମହାପ୍ରଭୁ ଡାକଲେ, ଏଥର ବହୁତଟେ ବର୍ଷା ହଉଥିଲା, ଫେର୍ ବି ଆମେ ଆସିଛୁଁ। କାଏଁକରି ମହାପ୍ରଭୁଙ୍କ ଦୟା ହେଲେ ଯେ ଆମେ ଆସିପାରମୁ, ଯେନ୍ ଜାଗାକେ ବି ହଉ, ମହାପ୍ରଭୁ ଦୟା ନାଇଁ କଲେ ଆମେ ଆସି ନାଇଁ ପାରୁ। ତ ସେଥିର୍ଲାଗି ମହାପ୍ରଭୁ ଡୋରି ଏଥର ଲାଗଲା, ତ ଏଥର ଆମେ ଆଇଛୁଁ। ବାକି ଥର କେନ୍ତା ଖରା କରୁଥିଲେ ବି ଆମେ ଆସି ନାଇଁ ପାରୁ କହ ତ, ଏନ୍ତା କାମ୍ ହେଇଯାସି, କେନ୍ଥର ଦାଦାର କାମ୍, କେନ୍ଥର ଆମର୍ କାମ୍, ଏନ୍ତା କାମ୍ ବୁତା ନେଇକେ ପଡ଼ି ଯାସି, କେନ୍ତା ଛୁଆମାନଙ୍କର ଏକ୍ଜାମ୍ ହଉଥିସି, ହେନ୍ତା ହେଇକରି ନାଇଁ ଆସି ପାରୁଥାଇ। ତ ଏଥର କିନି ବହୁତଟେ ବର୍ଷା ହଉଥିଲା, ଫେର୍ ବି ଆସୁଥିନୁ। ତାପରେ ଦେଖୁନ୍, ଇଟା ସେ ବାପା ଘରେ କିନି ଆମକୁ ସେ ସୂତା ଯେନ୍ ପୂଜା କଲା ସବୁ ବାନ୍ଧି ବୁନ୍ଧା ଦେଲେ, ଆଉ ଛୁଆମାନଙ୍କୁ ବି ବାନ୍ଧି ଦେଲେ। ତାରପରେ ମୁଇଁ ଇଟା ଦେଖୁନ୍ ପୁରା ତାର ଉପରକେ ପଲେଇ ଆସିନି। ଆଉ ଇଟା ଦେଖୁନ୍, ସବୁ ଆଗେ ମୁଇଁ ଟିକେ ଭିଡିଓ ବନେଇସି ବଇନି। ତାକର୍ ଗାଁର ଭିଡିଓଟା ବନେଇଛେଁ। ଏଟା ମନ୍ଦିର୍ ଦେଖୁନ୍, ଆଉ ଉପରେ କିନି ଇଟା ବଜରଙ୍ଗ ବଲି ମୂର୍ତ୍ତିଟେ ବି ଅଛେ, ଏନ ବି ପୂଜା କରୁଛନ୍। ତାପରେ ଦେଖୁନ୍, ଇଟା ମୋର୍ ନନ୍ଦ ଭାଇ ରାନ୍ଧୁଛେ, ମହାପ୍ରଭୁଙ୍କ ପ୍ରସାଦ ବନଉଛେ, ସେ ଭୋଗ ରାନ୍ଧୁଛେ। ତାପରେ ମୁଇଁ ବି ଇଟା ଭିଡିଓଟେ ବନେଇସି ବଇନି। ଆଉ ଏ ଭାଇ ବି କିନି ଭିଡିଓ ବନାସି, ୟୁଟ୍ୟୁବରେ ଛାଡ଼ସି, ତାର୍ ଚ୍ୟାନେଲ୍ ବି ଅଛେ। ତାର୍ ଚ୍ୟାନେଲ୍ ନାଁ ହେଲା ପ୍ରେମ ବାବୁ ବ୍ଲଗ୍। ସେନକେ ଯାଇକରି ଆପଣମାନେ ବି ଭିଡିଓ ଦେଖିପାରବେ। ଆଉ ଭିଡିଓ ମାନେ ଭଲ୍ ଭଲ୍ ଟା ବନାସି, ସେନକେ ଯିବେ, ଆପଣମାନେ ଭିଡିଓ ମାନେ ଦେଖିବେ। ଆଉ ଦେଖୁନ୍, ରନ୍ଧା ବଢ଼ା ଚାଲିଛେ। ପହେଲା ତ ଭାତ୍ ହେଲାନ ବୋଲୁଛେ, ଦାଏଲ୍ ବି ହେଲାନ, ଖିରି ବି ହେଲାନ। ଏଟା କିନି ମିକ୍ସ ତରକାରୀ ରାନ୍ଧୁଛେ। ଆଉ ଏଟା ଦେଖୁନ୍, କାଣା କାଣା ପକଉଛେ, ସବୁ କଟା କଟା କରି ସବୁ ଥୁଆ ହେଇଥିଲା। ତାପରେ ରନ୍ଧା ବଢ଼ା ଚାଲିଛେ। ଏଟା 10 ଦିନ୍ ତକ୍ କିନି ଭାଇ ରାନ୍ଧବା, ଏଟା ରନ୍ଧା ବଢ଼ା କରବା ସେ ଭାଇଟା। ଆଜି ଠାନୁ 10-11 ଦିନ୍ ତକ୍ ରାନ୍ଧବେ, ଆଜି ଠାନୁ ରନ୍ଧା ଯିବା। ତ ସେ ମାଉସୀ ଘରରୁ ଆଏବା ଦିନ୍ ତକ୍ ରାନ୍ଧବେ। ତ ସେଥିର୍ଲାଗି ଦେଖୁନ୍, ଏଟା ରନ୍ଧା ବଢ଼ା ସବୁ ଚାଲିଛେ। ତାପରେ ମୁଇଁ ସିଆଡ଼େ କାଣା କାଣା ହେଇଛେ ଯେ ଆପଣମାନଙ୍କୁ ଚାଲୁନ୍ ମୁଇଁ ଟିକେ ଦେଖାମି। ତ ଇଆଡ଼େ ଦେଖୁନ୍, ଏଟା ହେଇଛେ ଦାଏଲ୍, ଆଉ ଖିରି ହେଇଛେ। ଆଉ ଏଟା କିନି ସେ ଭାଇର ତାର୍ ସାନ୍ ଭାଇ ଏ। ଆଉ ଦେଖୁନ୍, ଏନ୍ତା କରି ରନ୍ଧା ବଢ଼ା ଚାଲସି, 10 ଦିନ୍ ତକ୍ ଏନ୍ତା ରାନ୍ଧୁଥିବା ଭାଇଟା। ଆଉ ଏନ୍ତା କରି ଭୋଗ ଆଣିକି ଖାଇବେ। ତାପରେ କିନି ଆମେ ନନ୍ଦ ଭାଉଜ ମିଶିକରି ଟିକେ ରିଲ୍ସ ବନାବା କରିଦେନୁ ଏଟା ଦେଖୁନ୍। ଆଉ ବହୁତ ଭଲ୍ ଲାଗୁଥିଲା। ତାକର୍ ଜାଗା କିନି ବହୁତଟେ ଅଛେ। ମୁଇଁ ଯେ ବର୍ଷା କରୁଥିଲା ନା, ତ ଭିଡିଓ ମୁଇଁ ଦେଖେଇ ନାଇଁ ପାରେନ। ତ ଆମେ ଦେଖୁନ୍, ଶ୍ରିୟା ଟିକେ ଟିକେ ଭିଡିଓ ବନେଇଥିଲା, ତ ମୁଇଁ ଚାହୁଁଛେ। ବହୁତଟେ ଜାଗା ଅଛେ, ବହୁତ ଜିନିଷ୍ ମାନେ ଜଗେଇଛନ୍ ବି। ତାପରେ କିନି ସବୁ କରି ସାରିଲା ପରେ କିନି ଏଟା ଦେଖୁନ୍, ଏଟା ଭୋଗ ଆନଲେନ। ଆଉ ଏଟା ଘରକେ ଆନଲେ ଯେନ୍ତା ଭୋଗ କିନି ଏଟା ଆମେ ଭୋଗ ଖାଏମା ଇହାଦେ। ଆଉ ଇନ କିନି ଗାଁ ସାରା ଲୋକକୁ ଆଜିକା ଭୋଗ ଦେସନ୍। ଏଟା ସେ ଗନ୍ତିଆ ଘରେ କିନି ଦେସନ୍ ଆଜିଟା। ତ ଗାଁ ସାରା ଯେତେ ଅଛନ୍ କି ସମସ୍ତେ ଇନକେ ଆଇବେ ଆର୍ ଭୋଗ ନେଇକି ଯାସନ୍, ଖାଏସନ୍। ତାପରେ ଦେଖୁନ୍ ଏଟା, ତାରପରେ କିନି ଆମେ ଇନ ତାକର୍ ପାସେ ନ ବେଲଖଣ୍ଡି ବୋଲି ଗୁଟେ ଗାଁଟେ ଅଛେ, ସେନ ମନ୍ଦିର୍ ଅଛନ୍, ଏଟା ଜଲେଶ୍ୱର ବାବା ଅଛନ୍। ତ ସେନକେ ଆମେ ଟିକେ ଯଉଁ ବଏନୁ। ଏଟା କିନି କଳାହାଣ୍ଡିର କିନି, ଗାଁ ଡିଷ୍ଟ୍ରିକ୍ଟ କଳାହାଣ୍ଡି କିନି, ତ ପ୍ରସିଦ୍ଧ ଏ ଜାଗାରେ ବହୁତ ସବୁ ଜଣାଶୁନା ଜାଗାଟା ଏଇଟା, ବହୁତ ଭଲ୍ ଜାଗାଟା। ଆମେ ଯେତେବେଳେ ପଲେଇ ଆଇନୁ କିନି, ମନ୍ଦିର୍ ମାନେ କବାଟ ଖାପି ଦେଇଥିଲେ ନ, ଆର୍ ଟିକେ ଟିକେ ବାହାରୁ ବାହାରକୁ ଦେଖନୁ, ଏଇଟା ଆଇଛୁଁ। ଆମେ ବି ସନ୍ଧ୍ୟା ଟିକେ ମାନେ 5-6 ବାଜିଗଲା ଆଏବାର୍ ଲାଗି। ତ ଆମକୁ ସେଥିର୍ଲାଗି ସେ ମନ୍ଦିର୍ ମାନେ କାପି ଦେଇଥିଲେ ନ। ଆଉ ଖାଲି ମହାଦେବ ମନ୍ଦିର୍ ଖୋଲା ହେଇଥିଲା, ମହାଦେବ ମନ୍ଦିର୍କେ ଯାଇ ପାରନୁ, ଦେଖି ପାରନୁ। ତ ମୁଇଁ ଆପଣମାନଙ୍କୁ ଦେଖୁନ୍ ବାହାରୁ ଟିକେ ଟିକେ ଦେଖେଇ ଦଉଛେଁ, ଯେତ୍କି ପାରୁଛେଁ। ମନ୍ଦିର୍ ମାନେ ଯେହେତୁ କପା ହେଇଥିଲା, ସବୁ ଆଗ ବୁଲି ବୁଲି ଭିଡିଓ ନାଇଁ କରେ। ମନ୍ଦିର୍ ମାନେ କପା ହେଇଛେ, ଭିଡିଓ କେନ୍ତା ବନାମି ବଇନି, ନାଇଁ ବନେଇନ। ଆଉ ଇଟା ପହେଲା ଖାଲି ମହାଦେବ ମନ୍ଦିର୍ ଯେନ୍ ଅଛେ କିନି, ସେନ୍କେ ଯିମା। ଆଉ ଇଟା ଦେଖେଇଦେମି, ଆପଣଙ୍କୁ ଦେଖେଇଦେମି ଟିକେ, ଚାଲୁନ୍। ଆଉ ବହୁତ ଭଲ୍ ଲାଗଲା ଜାଗାକେ ବି ଆନରୁ। ଜାଗାରେ କିନି ବହୁତ ଭଲ୍ ଭଲ୍ ଜିନିଷ୍ ମାନେ ଅଛେ। ଆପଣମାନେ ଥରେ ଇ ଜାଗାକେ ବି ଥରେ ଆସୁନ୍। ଆଉ ବହୁତ ବଢ଼ିଆ ଲାଗ୍ସି ବେଲଖଣ୍ଡି ଗାଁଟା। ଆଉ ମନ୍ଦିରଟା ବି ବେଲଖଣ୍ଡିରେ ଅଛେ। ମନ୍ଦିରଟା ବେଲଖଣ୍ଡି ବସନ୍ ସମସ୍ତେ। ଆଉ ଦେଖୁନ୍, ଆପଣମାନେ ଚାଲୁନ୍ ମହାପ୍ରଭୁ ଜଲେଶ୍ୱର ବାବାକୁ ଦର୍ଶନ କର୍ମା ଚାଲୁନ୍। ତ ଏଇନା ତ ଘଣ୍ଟି ଘଣ୍ଟା ବଜେଇ ଦେନା, ତାପରେ ଯିମା ଆଗ୍କେ। କେନ୍ତା କେନ୍ତା ହଉଛେ ମୁଇଁ ଆପଣଙ୍କୁ ଦେଖଉଛେଁ ଜାନୁନ୍। ତ ଏଇଟା ଦେଖୁନ୍, ପୂଜା ପାଠ କରୁଛୁଁ ସମସ୍ତେ ଏଇଟା। ଆଉ ଏଇଟା ଦେଖୁନ୍, ଚାଲଲା ପୂଜା ପାଠ କରି ସାରିଲା। ତାପରେ ମୁଇଁ ଆପଣମାନଙ୍କୁ ଆଉ ବହୁତ ଜିନିଷ୍ ଦେଖାମି, ଆଉ ବି ବଢ଼ିଆ ବଢ଼ିଆ ଜିନିଷ୍ ମାନେ ଅଛି ଆଗ୍କେ, ଦେଖୁନ୍। ହଁ। ତାପରେ କି ଇନ ଛୁଆମାନକୁ ଟିକେ, ଯେହେତୁ ମନ୍ଦିର୍ ଆସିଛୁଁ, ଫଟୋଟେ ହେମା ବଇନୁ, ଆର୍ ନାନୀର ସାଇଜ୍ କୁ ସବକୁ ସମସ୍ତଙ୍କୁ ରଖୁଥିଲେ ଫଟୋ ଉଠାବାର୍ ଲାଗି। ଆଉ ୟା ଦେଖ, ମୁଇଁ ମନ୍ଦିର୍ ମାନକୁ ସବୁଆଡ଼େ କିନ୍ଦ୍ରେଇ ଦଉଛେଁ, ଦେଖେଇ ଦେସି। ଆଉ ଗୁଟେ ଇନ ବଢ଼ିଆ ଜିନିଷଟେ ଦେଖାମି ଆପଣମାନଙ୍କୁ, ଦେଖୁନ୍। ତ ଏଇଟା ଦେଖୁନ୍, ଗୁଟେ ବିଲେଇ କିନି କେନ୍ତା ଜାଗାରେ ଶୁଇଛେ ଦେଖୁନ୍। ତ ମୁଇଁ ଯେନ୍ତା ଦେଖିନି କିନି ଆପଣମାନଙ୍କୁ ଦେଖାମି ବୋଲି କରି ଭିଡିଓଟେ ବନାସି ହୁଏନି। ଆଉ ଦେଖୁନ୍, ମୁଇଁ ଯେନ୍ତା ପାଖକେ ଗଲି କି ବିଲେଇ ମତେ ଟିକେ ଦେଖି ପକାଲା, ଶୁଇ ପଡିଥିଲା ପୁରା। ଆଉ ଏନ୍ତା ଶୁଇଥିଲା ଷ୍ଟାଚୁ ଲେଖେନ୍ ପୁରା ଶୁଇ ପଡିଥିଲା ଯେ ହଲଚଲ୍ ବି ନାଇଁ ହଉਥੇ। ପଛେ ମୁଇଁ ପାଖକେ ଗଲା ହଲଚଲ୍ ହେଲା। ତାପରେ କିନି ଇ ମନ୍ଦିରଟା କିନି ଯେନ୍ ତରା ନଦୀର୍ ଖଇଁ ଖଇଁରେ ଅଛେ। ତ ଇହାଦେ ଆମେ ଯାଉଛୁଁ ନଦୀକେ ଦେଖମା, ନଦୀରେ ଫେର୍ କେନ୍ତା କେନ୍ତା ଅଛେ, ଚାଲୁନ୍ ଆପଣଙ୍କୁ ଦେଖାମି। ତ ଦେଖୁନ୍, ପୁରା ବର୍ଷା ହଉଥିଲା, ବହୁତ୍ ଟେ ବର୍ଷା ହଉଥିଲା, ଟିକେ ଟିକେ ବର୍ଷା ଛାଡ଼ିଛେ। ତ ୟା ଦେଖୁନ୍, ନଦୀକେ ଯିବାର ରାସ୍ତା, ଇଆଡ଼େ ବି ଗାଧି ଗୁଧା ବି ଯାଏସନ୍। ତ ଦେଖୁନ୍, ଛୁଆମାନେ ପୁରା କେନ୍ତା ଉସତରେ ଯାଉଛନ୍। ଏଇଟା ଗୋଟେ ଗଛଟେ ଦେଖୁନ୍, ପୁରା ଶହ ଶହ ବର୍ଷ ଧରି ଗଛ ଅଛେ। ଯେତେବେଳେ ପଚରାନି କିନି, ବହୁତ ଦିନର ଗଛ ବୋଲଛନ୍, ଶହ ଶହ ବର୍ଷ ଧରି ଇ ଗଛଟା ଅଛେ ବୋଲଛନ୍। ଆଉ ଯେତେ କିନି ନାଇଁ ଆସେ କି ନଦୀ ଭରି ହେସି, ଜାଣା ହେସି ବି ଗଛ କେବେ କି ନାଇଁ ଭାଙ୍ଗବାର୍ ତାଲ୍ ବି, ଆଉ ଭଲ୍ ଲାଗ୍ସି। ତାପରେ ଇନ ଛୁଆମାନେ କିନି ଟିକେ ନଦୀକେ ଆସିକି ପୁରା ଖୁସିରେ ତାକର୍ ଦେଖୁନ୍ ଭିଡିଓ ସିଡିଓ ବନଉଛନ୍, ରିଲ୍ସ ଫିଲ୍ସ ବନଉଛନ୍। ଆର୍ ନଦୀରେ ନାନୀ ଦେଖିତେ କିନି ଖେଲୁ ନାଇଁ थे କେବେ ବି, ତ ବହୁତ ସେମାନେ ମଜା କରୁଛନ୍, ଏନ୍ଜୟ କରୁଛନ୍। ଆଉ ଦେଖୁନ୍ ଏନ୍ତା କରୁଛନ୍। ଆମର ବି। ଆଉ ସେନୁ କିନି ଯେତେବେଲେ ମନ୍ଦିରରୁ ଆସ୍ଲା ରାତି ହେଇଯାଇଥିଲା, ତ ପୁରା ଦେଖୁନ୍ ଏଟା ସମସ୍ତେ ଭାତ୍ ଖାଉଛନ୍। ଆଉ ଛୁଆମାନେ ଦେଖୁନ୍, ଆମର୍ ଭିଡିଓ କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟରେ ଲେଖି ବତାବେ। କାଲକେ ଦେଖମା ରଥଯାତ୍ରାର ଭିଡିଓ। ରଖୁଛେଁ, ବାଏ ବାଏ।